हेलो दोस्तों, मैं हूँ दुर्जय ରଣା। ଆଜ୍ ଏନ୍ତେ ଜିନିଷ୍ ବନାମୁ ଯେ, ଆଜି ଆମେ ଗୁଟେ କାର୍ଟୁନ୍‌ରେ ବନେଇଛୁଁ ଗୁଟେ ଗାଡ଼ି ଗୁଟେ, ଏନ୍ତି ଯେନ୍ଟା ଓଜନ୍‌କେ ଉଠାବା, ଫିର୍ ଦୁସରା ଜାଗାଥି ରଖବା, ଏନ୍ତି ଗାଡ଼ି ଗୁଟେ ଆମେ ବନେଇଛୁଁ। ଦେଖ, ମୁଇଁ ଟିକେ ନୂଆ ଖୁଲିଛେଁ, ମତେ ଟିକେ ଡର୍ ଲାଗୁଛେ କହେବାକେ ବି। ତମେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରି ପକାବ, ଲାଇକ୍ ଟିକେ କରି ପକାବ ଜଲ୍ଦି। ଆର୍ ଭଲ୍ ଭଲ୍ ଜିନିଷ୍ ଦେଖବାର୍ ଅଛି ତମକେ ବଏଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ପକାବ ଜଲ୍ଦି ଫଟାଫଟ୍ ଟିକେ। ଆରୁ କାଣା ଥିବ, ଥଣ୍ଡା ଟିକେ ଟିକେ ବି ଲାଗୁଛେ। ଫେର୍ ନି କଲେ ତମକେ ନି ଦେଖାଲେ ବି ଭଲ୍ ନି ଲାଗେ, ଜାନୁଛ ତ। ତମେ ଟିକେ ଲାଇକ୍ କରିଦେବ ଖାଲି ମୋର୍ ଚ୍ୟାନେଲ୍‌କେ, ହେଲା। ଆଉ କିଛି ନି, ଯେନ୍ ଯେନ୍ ସବସ୍କ୍ରାଇବ୍ ନି କରବାର୍ ବଏଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ପକାବ, ଘଣ୍ଟି ଚିହ୍ନାକେ ପୁରା ଏଇଟା କର। ଚାଲ, ନେକ୍ସଟ ଦେଖମା କାଣା କାଣା ଲାଗ୍ବା ଅଛି ଏଥି ବନାମା। ଓକେ, ଓକେ। ପହେଲା ଆମେ ଇ କାର୍ଟୁନ୍‌କେ ଆନମା, କାର୍ଟୁନ୍ ଆମକେ ଜରୁରୀ ଅଛି। ତାରପରେ ଇ କଇଁଚିର ଜରୁରୀ ଅଛି, ଫେଭିକ୍ୱିକ୍‌ର ଜରୁରୀ ଅଛି, ଫିର୍ ସ୍କେଲ୍ ବି ଜରୁରୀ ଅଛି, ହେଲା। ଆଉ ଗୁଟେ ତମର ହେଇଗଲା, କାଁଥି କାମ୍ ଦେବା ଲାଗ୍ବା ଲାଗି ଆମକେ ଇ, ଆମେ ଇଟା କାଣା ବଲସୁଁ ନା, ଇ ସୁଜି। ଆମେ ତ ଓଡ଼ିଆରେ ସୁଜି ବଲସୁଁ, ତମେ କାଣା ଯେ ନିଚେ କମେଣ୍ଟ ଅଛି, କମେଣ୍ଟରେ କହେବ, ହେଲା। ଆମେ ଇଟା ସୁଜି ବଲସୁଁ, ଠିକ୍ ଅଛି। ଆମେ ତ କନୁ ଇଟା, ଆରୁ ଆମେ ଆନିଛୁଁ ଚାର୍ ପାଞ୍ଚଟା, ଫିର୍ ଚାର୍ ପାଞ୍ଚଟା ଆନିଛୁଁ। ଫିର୍ ବି ଇଟା ତ ଜାନିଥିବ, ଯେନ୍ ଗ୍ଲୁକୋଜ୍‌ରେ ସୁଜି ଦେସନ୍ ଦରକାର ଥିଲେ ପାଇପ୍। ଆମେ ଇଟା ଆଗୁନୁ କାଟି କୁଟା ଲଗା ହେଇଛେ ବଲ ତ ପାଇପ୍, ଆମେ ଲଗେଇଛୁଁ ନା। ବର୍ତ୍ତମାନ ଆମେ କରବାର୍ ଅଛି, କାମ ଦେଖ, କାର୍ଟୁନ୍ ରହେଲା, କାର୍ଟୁନ୍‌କେ ଫିର୍ ବି ଆମେ ଫିର୍ ବି କନୁ, ଆମେ ଅଲରେଡ଼ି କରି ଛାଡ଼ିଛୁଁ ଇ କାମ, ହେଲା। कौन हैं ये लोग? कहां से आते हैं? No, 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 no. ଢାକନ୍ ରହେବା, ଇଟା ଗୁଟେ ତାର ଇଟା। ବେଲେ ଇତିନୁ ଫିର୍ ଆମେ ଇଟା ଦେମା ଯେ, ଆମେ ଇତିନୁ ଦେମା ଯେ, ଫିର୍ ଆମର୍ ଇଟା ହେଇଗଲା ଗୁଟେ ଲମ୍ବା। ଦେଖମା, କର୍ମା, କେନ୍ତା ବିଚାର ଅଛି, ଭଲ୍ ହେବା କି ନି ଯେ ଦେଖମା, କରି କରି କୋସିସ୍ ନିଜର। कैसे आंख खोली जा रही है, कैसे बंद की जा रही है। ଆମେ ଅଲରେଡ଼ି ସବୁ ବନେଇ ସାରିଛୁଁ। ଇଟା ଦେଖବ, ଇଟା ଉଠବା କେନ୍ତା ଇଆଡ଼େ। ଉଠଲା। मार साले का खोपड़ी तोड़, खोपड़ी तोड़ साले का। No, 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 no. ଦେଖ, ଇଟା ଆକ୍ଟିଭ ହଉଛେ, କ୍ୟାମେରା ପଛକେ କ୍ୟାମେରା ଦେଖାବୁ ଗାଡ଼ିକେ। ସେଇଟା ଆକ୍ଟିଭ ହଉଛେ, ପଛକେ ହଉଛେ। ଆକ୍ଟିଭ ହେଲେ। କ୍ୟାମେରା ବାହାରତେ, କ୍ୟାମେରା। ତାରପରେ ସେଇଟା ଦେଖୁଛ ଗାଡ଼ି। ଆରେ। ଇଣ୍ଡିଆ ଦୁର୍ଜେ 666Y ଗାଡ଼ି। मजा नहीं आ रहा है। वाह, क्या सीन है! ଦେଖ, ମଜା ଲାଗୁଛେ ନା ଗାଡ଼ି? 3 ଦିନ ଲାଗିଛେ ଇଟା, ହେଲା। ତମେ ଇଟା କର, ମଜା ଲାଗୁଥିବା ଆର୍ ତମକେ ଆର୍ ଦେଖାମି ମଜା ମଜା ଭିଡିଓ, ଜାନୁଛ ତ? କାଁ କରବ ଏବେ, ତ ଷ୍ଟାର୍ଟିଂ ହଉଛେ, ଫିର୍ ଆଗକେ ଦେଖ ବାକି କାଣା ବନବା ଯେ। ତମକେ ଦେଖାମି ମୁଇଁ। ମୁଇଁ ନିଜର ମେହନତ ବନାମି, କାହାଠୁ ବି ନାଇଁ ଶିଖେ, ମୁଇଁ କାହାଠୁ ବି ନାଇଁ କରେ। ନିଜର ମେହନତରୁ ମୁଇଁ ଶିଖାମି, ନିଜର ମେହନତରୁ ମୁଇଁ ଶିଖାମି। ମୋର ଚ୍ୟାନେଲକୁ ସବସ୍କ୍ରାଇବ୍ କର। ଦୟା କରି ପ୍ଲିଜ୍, ପ୍ଲିଜ୍, ସବସ୍କ୍ରାଇବର ମକେ, ସବସ୍କ୍ରାଇବର ଟିକେ ମକେ ହେଲ୍ପ କର ନା, ଲାଇକ୍ କର, ମୋର ଚ୍ୟାନେଲ ସବସ୍କ୍ରାଇବ କର, ଜଲ୍ଦି ଜଲ୍ଦି କରି ପକାବା, ଜଲ୍ଦି ସେ କରିବ, ପ୍ଲିଜ୍, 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 ପ୍ଲିଜ୍। ଚલો, ବନ୍ଦେ ମାତରମ୍।